ତ ଆମେ ଯିମା ପିଲେ ଆଜି ଟିଟଲାଗଡ଼ ବୁଲି। ତ ଟିଟଲାଗଡ଼େ କାଁ କାଣା ଅଛେ ସବୁ ଦେଖାମୁ ତମକେ ଆଜି, ଆର୍ କାଁ କାମର୍ ଲାଗି ଯାଉଛେଁ ଯେ, ଆଉ କେନ୍ କେନ୍ ଗାଁ ବାଟେ ଘାଟେ ପଡ଼ା ସବୁ ଦେଖେଇତେ ନେମୁ, ଚାଲ। ତ ଚାଲ, ଏବେ ବାହାରି ପଡ଼ମା। ବାଇକ୍ରେ ଯିମୁ ତ ଟାଇମ୍ ଲାଗ୍ବା ବୋଧେ ଫିରଲା ବେଲକେ। ତ ଚାଲ ଯିମା। ଇଟା ଆସ୍ଲା ମହୁଲପଡ଼ା ବୋଲେ ଇଟା ତାଲପାଲି ଗାଁ କାଣା ଗୁଟେ କହେସନ୍, ଇଟା ମହୁଲପଡ଼ା ସିଆଡ଼େ ଭିତରେ ଅଛେ ମହୁଲପଡ଼ା ଗାଁଟା। ଆଉ ଇଟା ହେଲା ବୋଲେ ତାଲପାଲି କାଣା ଗୁଟେ କହେସନ୍ ଇଟା ମହୁଲପଡ଼ା ଗାଁକେ, କିନ୍ତୁ ଇଟା ବି ମହୁଲପଡ଼ା ଯେ। ये आ गया हमारा धुमापाली चौक। ବୋଲେ ସେନ ଚନା ବିକୁଛ ସେଟା, ସେନକେ ଆମେ ବି ଖେଇ ଆସୁ ବେଲେ ମନ୍ ଲାଗଲେ କେନ୍ତା, ଆରୁ ସେଟା ତ ସବୁଦିନ ଖେଇ ନି ଆସୁ, କେନ୍ତା ମନ୍ ଲାଗଲେ ଖେଇ ଆସୁ। ଦେଖ, ଫାଇନାଲି ଆମେ ପିଜା ଖାଉଛୁଁ ଏବେ। ତ ପିଜା ଖାଇ ସାରଲେ ଯିମୁ ଆଗକେ। ତ ଖାଇ ଦେସୁଁ ପିଜା ଜଲ୍ଦି କରି, ଏଣ୍ଡ କରିଦେସୁଁ। ଦେଖ ପିଲେ, ଇଟା ହେଲା ଧୁମାପାଲି ଆଗେ ଗୁଟେ ଜୋର, ଯେଟା ଖଲି ଜୋର କାଣା କହେସନ୍, ମୁଇଁ ବି ତ ନି ଶୁନବାର୍। ଦେଖ, ଇଟା କାଲିକା ପାଏନ୍ ଆନଲା, ବହୁତ ପୁରା ଏନା ପୁରା ବହୁତ ପୁରା ଲାଗି ଯାଇଥିଲା, ପୁରା ଉପର ତ ପୁରା ଲାଗି ଯାଇଥିଲା। ଏବେ ଆସ୍ନୁ ଆମେ ସମରା ଗାଁ ତକ୍। ଚାଲ, ସମରା ଗାଁକେ ବି ଟିକେ ଦେଖିନିଅ ଭଲସେ, କେନ୍ କେନ୍ ନି ଦେଖିଥିବ ତ ଭଲସେ ଦେଖିନିଅ। ଆମର୍ ଗାଁ ପାଖେ ଅଛେ ନା କି ଗାଁରେ ଏଟା ଲାଗିଗଲା 2-3 ଘଣ୍ଟା, 4 କିଲୋମିଟର ବୋଧେ ହେବା। ହେଲୋ ଫ୍ରେଣ୍ଡସ୍, ଆମେ ଆସିଗନୁ ଏବେ ସଇଁନ୍ତଲାକେ। ସଇଁନ୍ତଲା ଦେଖ ତ ଆଗେ କେନ୍ତା କେନ୍ତା ଅଛେ ଯେ ନଜାରା। ଆଜ୍ ତ ସୋମବାର, ମାର୍କେଟ ବସିଥିବା ବୋଧେ। ପୁରା ଆଜି ତ ବହୁତ ଭିଡ଼ ଅଛନ୍। ଦେଖ, ମାର୍କେଟ ବି ପ୍ୟାଣ୍ଟ ସାର୍ଟ ମାନେ ବିକସନ୍ ଇନ। ଆଉ ଚଲ ଆଗକେ, ଦେଖ କେତେ ଭିଡ଼ ଅଛନ୍, ନହେଲେ କାଣା ଅଛେ ଯେ। ଫାଇନାଲି ଗାଇସ୍, ଆମେ ଆସିଗନୁ ଓମେନ୍ସ କଲେଜ। ତ ଦେଖ, ସିଆଡ଼େ ଏନ୍ତା ଅଛେ, ଆର୍ ଅଛେ ଏନ୍ତା ଏକା। ସେଟା ହଉଛେ ଓମେନ୍ସ କଲେଜ ଟିଟଲାଗଡ଼ର, ଆଉ ସେଟା ହେଲା ବନ୍ଦ। ये है छोकरी लोग है। ये है टिटलागढ़ का नज़ारा। देखो गाइस।